ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ଆଉ ଇଟା ହେଲା ସକାଲର୍ ଟାଇମ୍ ଏ। ଆଉ ଆଜି ହଉଛେ କିନି, ମଙ୍ଗଳବାର, 14 ତାରିଖ। ଆଉ 14 ତାରିଖର ଭିଡିଓ ଏ। ଇଟା ହେଲା ସକାଲ ସକାଲେ ଦେଖୁନ୍, ମୁଇଁ ଗାଧି ପାଧି କରି ସବୁ କାମ ସରେଇ କରିକିନି ଇଟା ମୁଇଁ ପୂଜା କରୁଥିଲି। ଆଉ ଆଜି ମୁଇଁ ଅଧିକ ଭିଡିଓ ସୁଟ୍ ନି କରିପାରି, କେନ୍ଥିର୍ ଲାଗି ବୋର୍ଡିଂ ଯିବାର ଥିଲା ମୋର୍। ତ ମୁଇଁ ଜଲ୍ଦି ଜଲ୍ଦି ହିଁ କାମ ସରେଇ କରି ଇନୁ ଷ୍ଟାର୍ଟ କଲି ଭିଡିଓ ସୁଟ୍ କରବାଟା। ତ ଟିକେ ଟିକେ ସୁଟ୍ କରିଦେଇଛେଁ, ଯେନ୍ ଯେନ୍ଟା ବି ଯେନ ଅସୁବିଧା ହେଲା, ହେନ ଟିକେ ଟିକେ ସୁଟ୍ କରି କରି ଆପଣମାନଙ୍କର ପାଖକୁ ମୁଇଁ ସେୟାର କରୁଛେଁ। ଆର୍ ଯେନ୍ ମାନଙ୍କୁ ବି ମୋର୍ ଭିଡିଓ ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍ ସବସ୍କ୍ରାଇବ୍ ଟେ କରିଦେବେ। ଆଉ ଦେଖୁନ୍, ମୁଇଁ ଇଟା ପୂଜା ପୂଜି କରି ସାରଲି। ପୂଜା କରି ସାରଲି, ତାପରେ କିନି ମୁଇଁ ଏବେ ନିନିକେ କିନି ରେଡ଼ି କରିଦଉଥିଲି। ଇଟା ଉଲ୍ଟା କରିଦେଇଛନ୍, ଭିଡିଓ ଟିକେ ବନେଇଦେ ବୋଲି ଯେ ଆମର୍ ବାବୁ ଦେଖୁଛ କିନି, ଇଟା ଏନ୍ତା ଉଲ୍ଟା କରିଦେଇଛେ ଭିଡିଓକେ। କାଣା କରବ, ଛୁଆମାନକେ ଟିକେ କରିଦିଅ ବୋଲି ଉଲ୍ଟା ପୁଲ୍ଟା ବି କରିଦେସନ୍। ବହୁତ ମୁସ୍କିଲ୍ କଥା ଏ। ଆଉ ଦେଖୁନ୍, ଇଟା ଉଲ୍ଟା କରିଦେଇଛେ ଆମର୍ ବାବୁ, ଭିଡିଓ ବନେଇ ଦେଇଛେ ଯେ। ସର୍ଟ ଭିଡିଓ ଛାଡ଼ବି, ସିଧା ସିଧା ବନା ବୋଇଲାକେ ଉଲ୍ଟା ବନାଲା। ନନିକେ ଇଟା ରେଡ଼ି କରିଦଉଥିଲି, ସେଣ୍ଟର ଯିବା, ସ୍କୁଲ ଯିବେ ଦି ଭାଇ ବୁହେନ୍, ତାପରେ ହିଁ ଆମେ ଦୁଇ ଜଣ ବୋର୍ଡିଂ ଯିମୁ ବୋଇଲୁ। ଆଉ ବୋର୍ଡିଂ ଯିବାର କାରଣ ହେଲା ଆଜି ଛୁଆମାନଙ୍କୁ ଡ୍ରେସ୍ ଆନିଦେବାର ଥିଲା ମୋର୍, ତ ହେଥିଲାଗି ମୁଇଁ ବୋର୍ଡିଂ ଗଲି। ଆଉ ଦେଖୁନ୍, ଇଟା ଫଟୋ ଦୁଇଟା, କାଣା ମାନେ ଘିଚି ହେଲେ, ଗୁଟେ ତାକର୍ ତାକର୍ ଆର୍ ମୁଇଁ ଗୁଟେ ଘିଚି ହେଲି। ଆଉ ଇହାଦେ ବାହାରିନୁ ଆମେ ବୋର୍ଡିଂ, ତ ମୁଇଁ ଟିକେ କବାଟ କୁବିଟ ତାଲା ତୁଲି ଲକ୍ କରିଦେସି ଆଉ ଯିମୁ ବୋଲି। ଆଉ ଏଇଟା ଟିକେ ତାଲା ମାରି ଦଉଛେ। ଆଉ ଗେଟ୍ର ଚାବିକେ ଆମର୍ ନିନି କି ବାବୁ କେନ୍ ଯିବା ହଜେଇ ଦେଲା, ତ ଗେଟ୍ ହେନ୍ତା ହିଁ ଲଗେଇଦେମୁ। କିଛି କଥା ତ ନାଇଁ ସେ ବୋଲେ ତ ହେନ୍ତା ଲଗେଇଦେଲେ ବି। ବାକି ଏଇଟା ଦେଖୁନ୍, ଏଇଟା ହେଲା ରାସ୍ତା ଏ, ଫୋର୍ ଲାଇନ୍ ଏ। ଏଇଟା ଯାଉଥିନୁ ଆମେ, ଆଉ ଭିଡିଓ ଟିକେ ସୁଟ୍ କରି ପକାଲି। ଦେଖୁନ୍, ଏଇଟା ଆମେ ଯାଉଛୁଁ ବୋର୍ଡିଂ। ଆଉ ବୋର୍ଡିଂରେ ଦେଖୁନ୍, ଏଇଟା ବୋର୍ଡିଂ ପହଞ୍ଚି ଗନୁ। ଆଉ ଏଇଟା ମୁଇଁ ବସିଛେ ବ୍ୟାଙ୍କରେ, ଏଇଟା ହେଲା ଷ୍ଟେଟ୍ ବ୍ୟାଙ୍କ। ଆଉ ଏମାନେ କିନି ଫୋନ୍ ପେ ଖୁଲାବାର ଥିଲା ତାଙ୍କର, ତ ହେଥିଲାଗି ବ୍ୟାଙ୍କ ବି ଗନୁ। ପହଲା ବ୍ୟାଙ୍କର କାମ ସରେଇଦେନୁ, ତାପରେ ହିଁ ଦୋକାନ ଆସିନୁ। ଆଉ ଏଇଟା ଦେଖୁନ୍, ଏଇଟା ହେଲା ବ୍ୟାଙ୍କ ଏ। ହଁ, ଏଇଟା ବ୍ୟାଙ୍କ ଏ। ଦେଖୁନ୍, ସବୁ ଲୋକ୍ ଏଇଟା ଲାଇନ୍ ଲାଗିଛନ୍। ଆଉ ATM ବି ଥିଲା, ଆଉ ମୁଇଁ ଟିକେ ଆକାଡୁ ବି ଟିକେ ସୁଟ୍ କରିଦେଇଥିଲି। ଏଇଟା ହେଲା ବ୍ୟାଙ୍କ ଏ, ବୋର୍ଡିଂର ଷ୍ଟେଟ୍ ବ୍ୟାଙ୍କ। ଆଉ ଆସିଗନୁ ଇହାଦେ ଆମେ ଦୋକାନକେ। ଦେଖୁନ୍, ଏଇଟା ହେଲା କପଡ଼ା ଦୋକାନ ଏ। ତ ନିନି ଲାଗି, ବାବୁ ଲାଗି କପଡ଼ା ଘିନିଦେନୁ, ଆଉ ଘରକେ ବି ଏଇଟା ପଲେଇ ଆସିଥିନୁ ନା, ଆଉ ରନ୍ଧା ବଢ଼ା କରି ସାରି, ଆସିକି ରନ୍ଧା ବଢ଼ା କନୁ। ତ ଏମାନେ ରାନ୍ଧି ଲାଗଲେ, ତ ଲହୁ ଆଉ ଦାଏଲ୍ ପକେଇଥିଲି ଲହୁରେ, ଆଉ ଆଲୁ ଭଜା କରିଥିଲି, ଆଉ ଦାଏଲ୍ ବି ଏକ୍ସଟ୍ରା ରନ୍ଧା ହେଇଥିଲା। ଆଉ ଏଇଟା ଥିଲା ଆମର୍ 12 ବଜେ ଲଞ୍ଚ ଏ। ଦେଖୁନ୍ ଆପଣମାନେ, ଦେଖୁନ୍, ଏଇଟା ହେଲା ଲହୁ ଆରୁ ଲେହେର୍ ଦାଏଲ୍କେ ମିଶେଇଥିଲି, ଏଇଟା ଆଲୁ ଭଜା କରିଥିଲି।